Sound. Take 7. Action. जहाँ जहाँ तेरे पाँव पड़े वो धरती अंबर हो जाए। जाने ये कैसी माया, माया है तेरी। तू निर्बल काबल है स्वामी, रखवाला हम सबका। उसको क्या डर है जिस पे छाया है तेरी। पल भर में है खुशहाली, झूमे है डाली डाली। Welcome to my channel. ତ ଆଜି ଆମର୍ ବାହୁଡ଼ା ଯାତ୍ରା ହଉଛେ, ତ ପାତାଳୀ ଶ୍ରୀକ୍ଷେତ୍ରକେ ଦେଖି ଯାଉଛୁଁ ଆମେ ସତ୍ୟର ସାଙ୍ଗେ। ତ ଚାଲ ଦେଖମା କେନ୍ତା ହଉଛେ ଆର୍ ସେନ ଲୁକ କେତେ କାଣା ହେଇଛନ୍। ଚାଲ ଦେଖମା, ବହୁତ ମଜା ହେବା। ତ ବର୍ତ୍ତମାନ ଯାଉଛୁଁ, ଏଇଟା ଦେଖି ପାରୁଥିବ ଆଗରେ ଟେମ୍ପୁଟେ ଯାଇଛେ, ଯାଇକି ଛୁଆ ଦୁଇଟା ଅଛନ୍ ଦେଖୁଛନ୍। ଗାଇସ୍, ଇଟା ପାତାଳୀ ଶ୍ରୀକ୍ଷେତ୍ରଟା ମୁହେଁ ଅଛୁଁ, ଆଡ଼େ ଆଉ ରାସ୍ତା ଅଛି, ଦେଖିପାରୁଥିବ ଏଇଟା ପାତାଳୀ ପାଖକେ ପୁରା ପଲେଇ ଆନୁନ। ସାମ୍ନାରେ କେତେ ଲୁକ ଅଛନ୍ ଦେଖ, ଇଟା ସବୁ ଅଟକିଛନ୍ ଯିବାର୍ ଲାଗି ହେନକେ। ଆସୁଛନ୍ ବି ବହୁତଟେ, ସାଡ଼େ ଦେଖୁଥିବ ଚାଲିଛନ୍। ଏମାନଙ୍କୁ ଫେନ୍ ଆନଲୁ ଦେଖ। ଏମାନେ ହଜି ଯାଇଛି। ବାଘବାଲି ମାନେ ଯାଇଥିଲେ ପାର୍ଟନର ମାନେ। ତ ଅଧା ବାଟରୁ ଇତାକୁ ଫେନ୍ ଧରିକିରି ଆଇଲୁ। ପହଲା ଟେମ୍ପୁରେ କୁଟି ଦେମି ଯେନ୍ ଦେଖୁଛ। ତ ଗାଇସ୍, ଦେଖି ପାରୁ ତ ଦେଖ ଗାଇସ୍, କେତେ ଲୁକ, ପୁରା ଭିଡ଼ ଜାମ୍। କେତେ ଦେଖ। ଇନୁ ଭିଡ଼ ହେଲେନ ହେଲା। ଇନୁ ଷ୍ଟାର୍ଟିଂରୁ ଏତ୍କି ଲୁକ ଭିଡ଼ ହେଲେନ ବୋଇଲେ ସାଡ଼େ କେନ୍ତା ହେଇଥିବା ଖାଲି। ଆରେ ଗାଡ଼ି ମଟର ଆଜିକାଲି ବନ୍ଦ ନା ହେବାର୍ ଦେଲେ। ଗାଡ଼ି ଗୁଡ଼ା କେତେ ଖାଲି ଦେଖ। ଓ ଯେତେ ଲୁକ, ଏ ଲୁକ। ଲୁକ ତ ପୁରା ଚାପି ଯିବେ। ବହୁତ ଭିଡ଼ ଅଛନ୍ ଗାଇସ୍, ଭିତରେ ବହୁତ ମଜା ହେବା, ବହୁତ ଲୁକ ଯାଇଥିବେ ହେଲା। କେନ୍ କେନ୍ ପଟୁ ନେଉଛନ୍ ସେ ଗାଡ଼ି ବାଲା, ଆମର ଡ୍ରାଇଭର ବି କି ଜାନେ। ହଁ, ଡ୍ରାଇଭର, ହେଭି ଡ୍ରାଇଭର। ବର୍ତ୍ତମାନ ଏତ୍କି ଆଇନୁ। ପୁଲିସ ମାନେ ବି। ତ ଏଇଟା ଯାଉଛନ୍ ଦେଖ ଗାଇସ୍। ସଭେ ଏଇଟା ଚାଲି ଚାଲି ଯାଉଛନ୍ ଦେଖ, ଗାଡ଼ି ପାର୍କ କରିଦେନି ସେନେ। ଆର୍ ଯାଉଛନ୍। ତ ଡାଇରେକ୍ଟ ସେନକେ ଚାଲ ଆର୍ ସେନେ ଦେଖମା। ବର୍ତ୍ତମାନ ଏଇଟା ପାଖକେ ପଲେଇ ଆନୁ, ଦେଖ ପାରୁଛ। ପାଖକେ ପଲେଇ ଆନୁ ବର୍ତ୍ତମାନ। ପ୍ରାଙ୍କ କର୍ମା, ଚାଲ ହେଲା। ତ ଯାଉଛୁ, ଏଇଟା ସୁଜିତ ଆଜି ଫୁଲ୍ ପ୍ରାଙ୍କ କର୍ମା। ପ୍ରାଙ୍କ। ଜୋସ୍ରେ ଅଛେ ମୁଇଁ। ଜୋସ୍ରେ ଆଜି ଅଛେ। ହାଡୁ ବି ହାଡ଼େ ସତ୍ୟ ସତ୍ୟ ଲାଇଭ୍ କରୁଛେ ହାଡ଼େ ଦେଖ। ତ ପହଞ୍ଚି ପାରୁନୁ ନା ଦେଖ, ରଥ ମାନ ଅଛେ ସେନେ। ଲୁକ କେତେ ଦେଖି ପାରୁଛନ୍। ଲୁକ ତ ପୁରା ବହୁତ ଫୁଲ୍ ପବ୍ଲିକ ହିଁ ପବ୍ଲିକ ଗାଇସ୍। ପୁରା ପୁରା ଦେଖ ଗାଇସ୍। ରଥ ନିକେ ଏଇଟା ପହଞ୍ଚି ପାରୁନୁ ନା ବର୍ତ୍ତମାନ। ଗାଡ଼ି ମାନ ପୁରା ଇଆକେ ଲାଗିଛେ। ହଁ, ହ୍ୟାଲୋ। Hello, hello. ତ ଲୁକ ଦେଖି ପାରୁଥିବ। ନାଇଁ ଯାଇ ପାରଲ। ଦେଖ। ବହୁତଟେ ବ୍ଲଗର ବୁଲି ଆଇଛନ୍ ଗାଇସ୍, ସାଡ଼େ ଦେଖ ଚାଲିଛି। ଚଲୋ ଭାଇ, ଯିମା, ଚଲମା। ଓହୋ, ଭିଡ଼ିଓ। ହେଇଗଲାନ। ତ ଲାଜେଇ ହଉଛେ ଟିକେ ଭିଡ଼ିଓ ଦେଖ, ଲାଜେଇ ହଉଛେ। ହସା ଲାଗୁଛେ। ଏଇଟା ଆମର ସୂଚନା କେନ୍ଦ୍ର, ରଥ ଛୁଆଁ ପଞ୍ଜୀକରଣ କେନ୍ଦ୍ର, ରଥ ଛୁଇଁ ପାରବେ ଛୁଆ। ସୂଚନା କେନ୍ଦ୍ର ଏଇଟା। ସବୁ ଗାଇଡ୍ ସବୁ ଅଛନ୍। ଏଇଟା ବର୍ତ୍ତମାନ ଚଷମା ଘିନବେ। ଚଷମା ଟିକେ, ଚଷମା ଘିନବା ଯିବୁ। ତ ଦେଖ ଗାଇସ୍, ଆମେ ଇନୁ ବର୍ତ୍ତମାନ ମୀନା ବଜାରକେ ଢୁକିଗନୁ। ତାପରେ ଏଇଟା ଆମର ସେ ଦୁକାନ ମାନେ ଏଇଟା। ଏଇଟା ଆମର କୋଲ୍ଡ ଡ୍ରିଙ୍କସ୍ ପିଇବାର୍ ଲାଗି ସବୁ ଅଛି ଇଆଡ଼େ। ଏଇଟା ହୋଟେଲରେ ଲାଗିଛେ। ଇଆଡ଼େ ଅଛି ଦୁକାନ ଫୁକାନ ମାନେ ଟିକେ ଟିକେ। ଆମର ଆକାଶ ଦେଖ, ଆଡ଼କେ ଦେଖ, ବା। ଇଆଡ଼େ ମୁଢ଼ି ଫୁଢ଼ି ଖାଇବାର୍ ଲାଗି ଅଛି, କୋଲ୍ଡ ଡ୍ରିଙ୍କସ୍ ସବୁ ଅଛି। ନାଇଁ, ଆମେ ମୀନା ବଜାରରେ ଟିକେ କମ୍ ଲୋକ୍ ଅଛନ୍ ବର୍ତ୍ତମାନ, ଇନା ଟିକେ ଲୋକ ଟିକେ ନାଇଁ ଆସବାର୍ ନାଇଁ। ମୁଇଁ ବି ଦେଖି। ଆଜି ନାଇଁ। ତ ଦେଖ ଗାଇସ୍, ସେନେ ଦହିବରା ମିଲୁଛେ, ବର୍ତ୍ତମାନ ଆମେ ନାଇଁ ଖାଉଛେ। ଓଲୋ। ରାସ୍ତାଟା ଦେଖ ଗାଇସ୍, କେନ୍ତା ହେଇଛେ। ଇଆଡ଼େ ଫଟୋ ଫୁଟା ବି ଲଗଉଛନ୍। ପୁରା ଝାଲି ଗଲାନ। ଦେଖ ଗାଇସ୍, କେନ୍ତା ଫଟୋ ଏମିତି। ଗାଇସ୍, ଦେଖ, ପୋଜ୍‌ଟା ଦେଖ। ବୁଝିଛନ୍ ଗାଇସ୍? ଡ୍ରୋନ୍। ହେ, ନାଇଁ ଦିଖା। ଗାଇସ୍, ଡ୍ରୋନ୍‌ରେ ଫଟୋ ସୁଟ୍ ହଉଛେ। ବାକି ପଲିସି। ତ ଗାଇସ୍, ସିନ୍‌ଟା କେନ୍ତା ହେଇଛେ? ଦେଖ ତୁମ ରାସ୍ତା ଗାଇସ୍, ଦେଖୁଥିବ କେତେ ଫଟୋ ଉଠା ହଉଛେ ରାସ୍ତାରେ। ଫଟୋ ପୁରା। ଆମେ ବି ଯାଉ। ରଥ ଏଇଟା ଦେଖ, ଘିଚିଲେନ, ଘିଚି ଆନି ସାଇଲେନ। ତଲେ ଏଇଛିନି ଯାଉଛୁ ଆମେ। ଦେଖିପାରୁଛ କେନ୍ତା ଫଟୋ ପିଲା ଦେଖ, ଆଉ ରଥ ଆନି ସାଇଲେନ। ମୁଇଁ ଧରି, ମୁଇଁ ଧରି। ଚାଲ ସେ ଦୁକାନ। ତ ଗାଇସ୍, ଇଟା ଦେଖ, ପଲେଇ ବସିଲେନ ଲୋକ। ଯାତ୍ରା ସରବାର୍ କେ ହେଲାନ, ସବୁ ପଲେଇ ବସିଲେନ। ଯିମୁ ଏଥର। କାଣା ଗୁଟେ ଖାଇମୁ ଆର୍ ପଲାମୁ ଆମେ ଗଲା। ଯାଉ କେନ୍ ଦୁକାନ, ଚାଲ, ଜଲଦି ଚାଲ। ତ ଗାଇସ୍, ବର୍ତ୍ତମାନ ଯାତ୍ରା ସରିଲାନ, ଇଟା ସଭେ ଘରକେ ଯାଉଛୁ, ଇଟା ଦେଖ। ଯାଉଛୁ ଏଟା ଘରକେ ବର୍ତ୍ତମାନ, ଯାଉଛୁ ଏଟା ବର୍ତ୍ତମାନ। ତ ଗାଇସ୍, ଭିଡ଼ିଓ ଭଲ ଲାଗିଥିଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବ।